ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଭଦ୍ରା ଦାସ ଆପଣଙ୍କୁ ସ୍ୱାଗତ କରୁଛେ ମୋର ଗୋଟେ ନୂଆ ବ୍ଲଗ୍ ଭିଡ଼ିଓରେ। ତ ଫ୍ରେଣ୍ଡସ୍, ମୁଇଁ ଆଜି ବାହାରିଛେ ଭୁବନେଶ୍ୱର। ବର୍ତ୍ତମାନ ସନ୍ଧ୍ୟାର 7:30 ବାଜିଗଲାନ। ବଣ୍ଡାକୋଡ଼ାରୁ ମତେ ବସ୍ରେ ଯିବାକେ ପଡୁଛେ, କାଏଁ ଯେ ମତେ ରିଜର୍ଭେସନ୍ ଟ୍ରେନ୍ ଟିକେଟ୍ ନାଇଁ ମିଲି। ତ ଫାଇନାଲି ଫ୍ରେଣ୍ଡସ୍, ଭବାନୀପାଟଣାରେ ଆସିକିନା ବସ୍ ଷ୍ଟାଣ୍ଡରେ ବସ୍ ପହଞ୍ଚି ଗଲାନା। ତ ବର୍ତ୍ତମାନ ଭବାନୀପାଟଣାର ନାଇଟ୍ ଭ୍ୟୁ ବସ୍ ଷ୍ଟାଣ୍ଡର ନଜାରା ଏନ୍ତା କିଛି ଦିଶସି। ତ ଇନ ବସ୍ ବାଲେ କାଣା ଖାଇକିନା ସିଧା ଡାଇରେକ୍ଟ ବାହାରି ପଡ଼ମେ। ତ ଫାଇନାଲି ଖାଇକିନା ବସ୍ରେ ଆମେ ବସି ପଡ଼ନୁ। ତ ଫ୍ରେଣ୍ଡସ୍, ଯେନ୍ତା ଥଣ୍ଡା ହଉଛି ଯେ ନାଇଁ କହନା, ତ ଥଣ୍ଡା ଲାଗିନେ ମତେ ଶାଲ୍ ଓଢ଼ବାକେ ପଡ଼ଲା, ଦେଖୁଛନ୍ ତ। ବାକି ଶାଲ୍ ଓଢ଼ିକିନା ଶୋଇବାର ସୁବିଧା ଦେଖୁଛେଁ, କାଣା ଶୋଇପାରବେ? ବସ୍ର କଥା ତ ଜାନିଛନ୍, ପୁଷ୍ପକ ଥିଲେ ବି ଶୁଇ ଏକା ନାଇଁ ହୁଏ। ତ ଫାଇନାଲି ଫ୍ରେଣ୍ଡସ୍, ବସ୍ ଆନିକିନା ଆମକେ ଭୁବନେଶ୍ୱରରେ ପହଞ୍ଚେଇ ଦେଲା ବରମୁଣ୍ଡା ଛକରେ, ଯେନ୍ଟା କି ସକାଳର 5:30 ବଜେ। ତ ବର୍ତ୍ତମାନ ବରମୁଣ୍ଡା ବସ୍ ଷ୍ଟାଣ୍ଡକେ ଆମେ ଏଣ୍ଟ୍ରି କର୍ମା। ତ ଚଲନ୍ ଯାଉଁ। ତ ଫାଇନାଲି ମୁଇଁ ଆସିକିନା ଏଣ୍ଟ୍ରି କଲି। ଇନ ଫ୍ରେଶ୍ ଫ୍ରାଶ୍ ହେଇକିନା ସିଧା ମୁଇଁ ବାହାରି ପଡ଼ମି ମୋର୍ କାମରେ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଫ୍ରେଶ୍ ଫ୍ରାଶ୍ ହେଇକିନା ବାହାରି ପଡ଼ଲି, ଇଟା ଦେଖି ପାରୁଥିବେ, ଯେନ୍ଟା କି ମୁଇଁ ଉପର ଫ୍ଲୋରରେ ଥିଲି, ଏବେ ଗ୍ରାଉଣ୍ଡ ଫ୍ଲୋରକେ ଯିବି। ତ ମୁଇଁ ଆପଣମାନକେ ଦେଖାବାକେ ଚେଷ୍ଟା କରବି ଯେନ୍ଟା କି ବରମୁଣ୍ଡା ବସ୍ ଷ୍ଟାଣ୍ଡର ନଜାରା, କାଏଁ ଯେ ସବୁ କିଛି ତ ଦେଖେ ନାଇଁ ହେ, ଯେତ୍କି ସମ୍ଭବ ହେବା ମୁଇଁ ଦେଖାବି। ତ ବରମୁଣ୍ଡା ବସ୍ ଷ୍ଟାଣ୍ଡକେ ମୁଇଁ ଦେଖଲି ଯେ କମ୍ ସେ କମ୍ ଏୟାରପୋର୍ଟରୁ ବି କମ୍ ନାଇଁ ସେ, ମାନେ ଏୟାରପୋର୍ଟ ଭଳିଆ ହର୍ ସୁବିଧା ଅଛେ। ତ ଦେଖି ପାରୁଥିବେ, ମୁଇଁ ପଛଆଡ଼େ ଦେଖଲି କାଁଟା କି ଲିଫ୍ଟ ବନ୍ଦ ହେଇଗଲା। ଭାବଲି ଯେ କାଣା ହେଲା ରେ ବୁଆ, ବନ୍ଦ ହେଇଗଲା। ତ ସାଙ୍ଗେ ସାଙ୍ଗେ ଚାଲଲା। ମୁଇଁ ତ ଅଧା ନେଖା ଅଟକି ଯାଇଥିଲି ନା, ତ ଆଉ କାଣା କରାଯାଏ? ତ ମୁଇଁ ଆପଣଙ୍କୁ ଟ୍ରାଏ କରମି ଯେନ୍ଟା କି ସର୍ଟ ଟାଇମ୍ ଭିତରେ ବରମୁଣ୍ଡା ବସ୍ ଷ୍ଟାଣ୍ଡ ଦେଖାବାର୍ ଲାଗି। ତ ଫାଇନାଲି ଦେଖି ପାରୁଥିବେ, ଏନ୍ତା କିଛି ଅଛି ବରମୁଣ୍ଡା ବସ୍ ଷ୍ଟାଣ୍ଡର ନଜାରା। ତ ସବୁ ଜାଗାରେ ସମାନ ଅଛେ ଆର୍ ସବୁ ସୁବିଧା ହିଁ ଅଛେ। ତ ମୁଇଁ ବାହାରର ସୁବିଧା ବି ଆପଣମାନକେ ଦେଖାବି, କେନ୍ତା ଅଛେ ବାହାରେ ନଜାରା। ତ ଫିଲହାଲ ଗାଇଜ, ଦେଖି ପାରୁଥିବେ, ବସବାର ଉଠବାଠୁ ଆରମ୍ଭ କରି ଲାଟ୍ରିନ୍ ବାଥରୁମ୍ ସବୁ ନିଟ୍ ଆଣ୍ଡ କ୍ଲିନ୍, 24 ଘଣ୍ଟା ସଫା ହଉଛେ ପୁରା। ତ ଫାଇନାଲି ଚାଲନ୍, ତ ଦେଖି ପାରୁଥିବେ ବାହାରର ନଜାରା ଏନ୍ତା କିଛି ଦିଶୁଛେ ଯେନ୍ଟା କି ବରମୁଣ୍ଡା ବସ୍ ଷ୍ଟାଣ୍ଡର। କାଏଁ ଯେ କି ବାହାରକେ ଏଲାଉ ନାଇଁ ନା, ବାକି ମୁଇଁ କହିଲି ଭିଡ଼ିଓ ଟିକେ ସୁଟ୍ କରବାର ଅଛେ ବୋଲିକିନା କହେଲାକେ ମତେ ଛାଡ଼ଲେ, କିନ୍ତୁ ବାହାରକେ ନାଇଁ ବାହାରି ପାରନ୍। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ବାହାରୁ ପଲେଇ ଆଇଲି, ସରି, ବାହାରକେ ପଲେଇ ଆଇଲି। ତ ବରମୁଣ୍ଡା ବସ୍ ଷ୍ଟାଣ୍ଡ ଭିତରେ କାଏଁ ଯେ ଭୋକ୍ ଲାଗଲା ନା, କିଛି ଖାଇବାର ଅଛେ, କାଏଁ ଯେ ଫ୍ରେଶ୍ ଫ୍ରାଶ୍ ହେଇକିନା ମାନେ ବାହାରି ଦେଇଥିଲି ନା। ତ ଫାଇନାଲି ଦେଖିଲେ ତ ଇଟା ଟିକେ ବରା ମାଗଲି ବଲ, ଦହିବରା, ବାକି ଆର୍ ନାଇଁ କହନା, ଜିନିଷରେ ମୋର ଠକଲା, ଦହିବରା ନା ନାଇଁ କହନା। ତ ଫାଇନାଲି ଫ୍ରେଣ୍ଡସ୍, ଦହିବରା ପୁରୀ ଖାନା ସରିଗଲା। ତ ବର୍ତ୍ତମାନ ବି କାଣା କରବାର ଅଛେ, ଅଟୋ ଧରିକିନା ସିଧା ବାହାରି ପଡ଼ମା ମୋର୍ କାମରେ। ତ ଚାଲନ୍ ଇନୁ ବାହାରୁ। ତ ଫାଇନାଲି ଫ୍ରେଣ୍ଡସ୍, ଅଟୋରେ ମୁଇଁ ବାହାରି ଯାଉଛେ ମୋର୍ କାମରେ। ତ ଦେଖି ପାରୁଥିବେ ଏନ୍ତା କିଛି ନଜାରା, କାଏଁ ଯେ କାମ ତ ଫଟାଫଟ ସାରବାର ଅଛେ। ତ ଫ୍ରେଣ୍ଡସ୍, ଫଟାଫଟ ସାରିକିନା ମୁଇଁ ସିଧା କାମ ସରିକିନା ସିଧା 12 ବଜେ ପଲେଇ ଆଇଲି ସିଧା କେନା, ଦେଖି ପାରୁଥିବେ ଆପଣ ଜାନିଛନ୍ ଭଲସେ, ଆଉ କାଣା କହିବି, ଯେନ୍ଟା କି ଲିଙ୍ଗରାଜ ମନ୍ଦିର। ତ ଫିଲହାଲ ଆସିଛୁ ଭୁବନେଶ୍ୱର ମାନେ ଭଗବାନର ଦର୍ଶନ ଟିକେ କରିଦଉଁ ବୋଲିକିନା ଭାବଲି। ତ ଫାଇନାଲି ଆମେ ଭିତରକେ ଯିମା, ପୁରା ଏରିଆ ମୁଇଁ ଆପଣମାନକେ ଦେଖାବାକେ ଚେଷ୍ଟା କରବି। ଆଉ ଇନ ଭୋଗ ଫୋଗ ଖାଇକିନା ବି ହିଁ ଆମେ ବାର ବାର ଇଏ ଅଛେ। ତ ଆମେ ଆସିଛୁ କିଏ କିଏ ଜାନିଛନ୍, ତିନି ଜଣ ଅଛୁ, ବାବା, ମୁଇଁ ଆଉ ଭାଇ। ତ ଫାଇନାଲି ଆମେ ପାଖାପାଖି ଆଇନୁ। ତ ଦେଖି ପାରୁଥିବେ ଏଇଟା ବାବା ଏଇଟା ଚାଲୁଛନ୍ ଆଗେ ଆଗେ। ତ ଭାଇ ବାବା ଚାଲିଛନ୍, ଦେଖି ପାରୁଥିବେ। ତାଙ୍କର ପୂଜା ସାମାନ ଫାମାନ ସବୁ ଆମର କିଣି କୁଣା କିନା ରେଡ଼ି ହେଇଗଲା। ତ ଯିମା ସେନ ଦେଖମା କେନ୍ତା କେନ୍ତା ସୁବିଧା ଅଛେ କାଣା, ତ ସେ ହିସାବରେ ଲାଇନ୍ ଲାଗିଛନ୍ କି ନାଇଁ କି ଲୋକ୍ କେତେ ଭିଡ଼ ଅଛନ୍, ସେଟା ଦେଖବାକେ ପଡ଼ବା। ତ ଦେଖି ପାରୁଥିବେ ଏନ୍ତା କିଛି ବାହାରର ନଜାରା ଅଛେ, ଯେନ୍ଟା କି ଆମର ଲିଙ୍ଗରାଜ ମନ୍ଦିରର ମାନେ ସାମନାରେ ଫ୍ରଣ୍ଟରେ। ତ ବହୁତ ମିନି ପାର୍କ ଅଛେ ବଲନୁ, ତ ମସ୍ତ ଅଛେ। ତ ଚାଲନ୍ ଭିତରକେ ଯିମା, ପୂଜା ପୂଜି କରି ସାରଲା ପରେ ମୁଇଁ ଟ୍ରାଏ କରମି ଆପଣମାନକେ ପୁରା ସବୁ ଏରିଆ ଦେଖାବା ଲାଗିନି। ଫ୍ରେଣ୍ଡସ୍, ଆମେ ପଲେଇ ଆସିନୁ ପୁରା ସାମନାକେ, ଏଇଟା ଯେନ୍ଟା କି ମନ୍ଦିର। ତେବେ କାଣା କରବାକେ ପଡ଼ବା, ଇନ ମୋବାଇଲ ବ୍ୟାଗ ଏଲାଉ ନାଇଁ ସେ, ତ ମୋବାଇଲ ବ୍ୟାଗ ଡିପୋଜିଟ୍ ଦେବାକେ ପଡ଼ବା। ତ ଦେଖି ପାରୁଥିବେ, ଇନ ଆପଣ ମୋବାଇଲ ବ୍ୟାଗ ସବୁ ଡିପୋଜିଟ୍ ଦେବେ। ଡିପୋଜିଟ୍ ଦେଇ ସାରଲା ପରେ ଆପଣ ଯାଇକିନା ମାନେ ମନ୍ଦିର ଭିତରକେ ଏଣ୍ଟ୍ରି କରବେ। ତ ଆମେ ବି ଇନ ଡିପୋଜିଟ୍ ଦେଇଦେମୁ, ଦେଇ ସାରଲା ପରେ ମନ୍ଦିର ଭିତରକେ ଏଣ୍ଟ୍ରି କରମୁ। କାଏଁ ଯେ ଚେକିଂ ହଉଛେ, ତ ଚେକିଂ ବେଲେ ଆଉ ଟୋଟାଲ ବ୍ୟାଗ କି ମୋବାଇଲ ଭିତରକେ ନାଇଁ ଛାଡ଼ବାର। ତ ଆପଣମାନେ ଜାଣିଛନ୍ ମନ୍ଦିରରେ ବ୍ୟାଗ ମୋବାଇଲ ଏଲାଉ ନାଇଁ। ତ ଫାଇନାଲି ଚାଲନ୍ ବାହାରି ପଡ଼ମା, ଆମେ ଟିକେ ପୂଜା ପୂଜି କରିଦେବା ଲାଗନି। ତ ଦେଖି ପାରୁଥିବେ ଗେଟ୍, ତ ସାମନାରେ ଦେଖୁଛନ୍ ଲୋକ୍ ଏତ୍କି ଭିଡ଼ ଅଛନ୍, ବେଲେ ଭିତରେ କେତେ ଭିଡ଼ ଥିବା, ଚାଲନ୍ ଦେଖମା। ତ ପୂଜା କରିକିନା ଆଗେ ପଲେଇ ଆସୁନ୍। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ପୂଜା ପୂଜି ସାରି ଦେଇକିନା ଆମେ ପଲେଇ ଆନୁ ସିଧା ବାହାରକେ। ତ ଦେଖି ପାରୁଥିବେ, ମୁଇଁ ଭାବଲି ଯେ ମାନେ ଖାଲି ବି ଥିବେ ବୋଲିକିନା, ଏତେ ଲାଇନ୍, ଏତେ ଲାଇନ୍ ଲାଗିଛନ୍ ଯେ ନାଇଁ କହନା। 1 ଘଣ୍ଟା ଯେ ଲାଇନ୍ ଲାଗଲା ପରେ ଯାଇକିନା ଆମେ ଭଗବାନର ଦର୍ଶନ ହେଇ ପାରଲା। ତ ଫିଲହାଲ ଦର୍ଶନ ତ ସରିଗଲା, ତ ବାକି ଆପଣମାନକେ ଭିତରେ ଦର୍ଶନ ନାଇଁ କରିପାରି, କାଏଁ କି ଭିତରେ ମୋବାଇଲ ଏଲାଉ ନାଇଁ ସେ। ତ ଫିଲହାଲ ଫ୍ରେଣ୍ଡସ୍, ମୁଇଁ ଆପଣମାନକେ ପୁରା ମାନେ ଲିଙ୍ଗରାଜ ମନ୍ଦିରର ଏରିଆ ମାନେ ସର୍ଟ ଟାଇମ୍ ଭିତରେ ପୁରା କଭର କରବାର୍ ଲାଗି ଚେଷ୍ଟା କରବି। ତ ଦେଖି ପାରୁଥିବେ ଏଟା ସାମ୍ନା, ଲୋକ୍ ଏବେ ମାନେ ଆସୁଛନ୍ ଯାଉଛନ୍, ଆସୁଛନ୍ ଯାଉଛନ୍, ମାନେ ଲୋକର ଆଉ କମି ହିଁ ନାଇଁ ନା। ତ ତ ସାମ୍ନା ଭ୍ୟୁଟା ଦେଖି ପାରୁଥିବେ, ଯେନ୍ଟା କି ବହୁତ ବଢ଼ିଆ ଅଛେ। ଯେନ୍ମାନେ ଯାଉଛନ୍, ପୂଜା କରୁଛନ୍, ପୂଜା କରିକିନା ଆସି ସାରିଲା ପରେ ସେମାନେ ରେଷ୍ଟ ନଉଛନ୍। ଏଇଟା ଗୋଟେ ବି ମନ୍ଦିର ଅଛେ। ବାକି ଆପଣମାନେ ଜାଣିଥିବେ, ଭିତରେ 127ଟା ମନ୍ଦିର ଅଛେ। 127ଟା ମନ୍ଦିର ଭିତରୁ ମାନେ ଯେନ୍ଟା କି ଶିବଲିଙ୍ଗ ଏକା 108ଟା ଅଛେ, ଆର୍ ବାକି ଯେନ୍ଟା କି ରାଧାକୃଷ୍ଣ ଅଛେ, ବିଷ୍ଣୁ, ଲକ୍ଷ୍ମୀ ମାନେ ମୂର୍ତ୍ତି ମନ୍ଦିର ମାନେ ବି ଅଛେ। ଟୋଟାଲ 127ଟା ମନ୍ଦିର ଅଛେ ଭିତରେ। ତ ଫିଲହାଲ ଆମେ ଯେତ୍କି ଦର୍ଶନ କରବାର କଥା ଭିତରେ ଦର୍ଶନ କରିଦେନୁ ବଲନୁ, ଆଉ କାଣା କରାଯାଏ। ତ ଫିଲହାଲ ଚାଲନ୍, ଏଇଟା ମୁଇଁ ଆପଣମାନକେ ସାମ୍ନାରେ ଦେଖାଲି। ତ ଫିଲହାଲ ଏବେ ଭଗବାନଙ୍କର ଯେନ୍ ପୂଜା କନୁ ପ୍ରସାଦକେ ଏବେ ସିଧା ରଖିଦେମା, ଆର୍ ମୁଇଁ ଆପଣମାନକେ ଘୁମେଇକିନା ଦେଖାବି। ତ ଚାଲନ୍ ଇନୁ ଯିମା, ଇନ ଗୋଟେ ବିନ୍ଦୁ ସାଗର ଅଛେ, ପହେଲା ଆପଣମାନକେ ମୁଇଁ ନିକିନା ବିନ୍ଦୁ ସାଗର ଦେଖାବି। ତ ଚାଲନ୍, ଦେଖୁଛନ୍ ତ ଭିଡ଼ ଏବେ ପତ ବି ଲୋକ୍ ଚାଲିଛନ୍, ତାମାନେ ଆସୁଛନ୍ ଯାଉଛନ୍। ତ ଦେଖିପାରୁଥିବେ, ଏଇଟା ଗୋଟେ ମନ୍ଦିର ଅଛେ, ଇନ ବି ପୂଜା ପାଉଛନ୍ ଭଗବାନ। ତ ପ୍ରାୟ ଏଇ ଏରିଆରେ ଆପଣ ଯଦି ଦେଖିବେ ବେଲେ ଖାଲି ଶିବଲିଙ୍ଗର ମୟନା। ତ ପାଖାପାଖି ମୁଇଁ ଆସିଗଲି ଯେନ୍ଟା କି ବିନ୍ଦୁ ସାଗର। ତ ସେ ଭିତରକେ ମୁଇଁ ଯାଇକିନା ପୁରା ଫୁଲ୍ ଭିଡ଼ିଓ ଦେଖାବି। ତ ଆପଣମାନେ ଆଗରୁ ଦେଖି ବି ଥିବେ। ତ ଫାଇନାଲି ଦେଖିପାରୁଥିବେ, ମୁଇଁ ବିନ୍ଦୁ ସାଗର ପାଖେ ପଲେଇ ଆଇଲି। ତ ଲୋକ୍ ଦେଖୁଛନ୍ ଯେ ପୂଜା କରି ସାରିକିନା ଆସିକିନା ଏନ ରେଷ୍ଟ ନଉଛନ୍। ତ ଦେଖିପାରୁଥିବେ, ଏଟା ଚାରିଆଡ଼େ ସବୁ ଯାକ ଶିବଲିଙ୍ଗ ଅଛେ ନା, ଛୋଟିଆ ଛୋଟିଆ ମନ୍ଦିର ମାନେ ଦେଖିପାରୁଥିବେ। ପୁରା ମାନେ ଆମର ଯେନ୍ଟା କି ବିନ୍ଦୁ ସାଗରର ସବୁ ଜାଗାରେ ଶିବଲିଙ୍ଗ ହିଁ ଶିବଲିଙ୍ଗ, ଖାଲି ଏରିଆରେ ଖାଲି ଶିବ ଭଗବାନର ମୟ। ତ ଦେଖିପାରୁଥିବେ ଏନ୍ତା କିଛି ନଜାରା। ତ ଫ୍ରେଣ୍ଡସ୍, ଆପଣମାନେ ଯଦି ବିନ୍ଦୁ ସାଗରରୁ ଯଦି ଲିଙ୍ଗରାଜ ମନ୍ଦିରକେ ଦେଖିବେ ବୋଇଲେ ନଜାରା ଏନ୍ତା କିଛି ଦେଖିପାରୁଥିବେ, କେତେ ମସ୍ତ ଲାଗୁଛେ। ମାନେ ଏଟା ବିନ୍ଦୁ ସାଗରର ସାମ୍ନାରୁ ଯଦି ଦେଖିବେ ବୋଇଲେ, ତ ମୁଇଁ ଆପଣମାନକେ ଚେଷ୍ଟା କରମି ପୁରା ସବୁଆଡ଼େ ଏରିଆ ଦେଖାବାର୍ ଲାଗି। ତ ଫାଇନାଲି ଦେଖିପାରୁଥିବେ, ଏରିଆ ଗୋଟେ ଅଛି ଯେନ୍ଟା କି ଏରିଆରେ ଖାଲି ଭଗବାନର ଭୋଗ ଆଇଟମ୍ ଅଛି, ଯେନ୍ଟା କି ନଡ଼ିଆ, ଫୁଲ, ଚାଉଲ ସବୁ କିଛି ଇନ ଆପଣମାନେ ମିଲିଯିବା। ତ ଇନୁ ଆପଣମାନେ ନେଇକିନା ଯାଇକିନା ପୂଜା କରି, ମାନେ ଚାରିଆଡ଼େ ଯେନ୍ ଗେଟ୍ ଆଡ଼ୁ ଆପଣ ବି ହେବେ, ସିଆଡ଼େ ପ୍ରତ୍ୟେକ ଜାଗାରେ ଏନ୍ତା କିଛି ଦୋକାନ ଆପଣ ଦେଖିପାରବେ। ତ ଚାଲନ୍, ମୁଇଁ ଆପଣମାନକେ ନେଇକିନା ଯିବି ମନ୍ଦିର ଆଉ ଗୋଟେ ଅପୋଜିଟ୍ ସାଇଡ୍, ଇଆଡ଼େ ଯେନ୍ ମୁଇଁ ଦେଖାଲି ତାର ଅପୋଜିଟ୍ ସାଇଡ୍ରେ ନେଇକିନା ଦେଖାବି କାଣା ସବୁ ଅଛେ। ତ ଦେଖିପାରୁଥିବେ, ଅପୋଜିଟ୍ ସାଇଡ୍ ମାନେ ଏନ୍ତା ହି କିଛି ନଜାରା, ଯେନ୍ଟା କି ପୁରୁଣା ସ୍ମୃତି ଓଡ଼ିଶାର, ଯେନ୍ଟା କି ଆମର ଗର୍ବ। ତ ଦେଖିପାରୁଥିବେ, ତାର ଅପୋଜିଟ୍ ସାଇଡ୍ରେ ଏନ୍ତା କିଛି ତ ଭୋଗ ରନ୍ଧା ହଉଛେ। ଦେଖୁନ୍, କୁହୁଲା ବି ବାହାରୁଛେ ଏନ। ତ ଦେଖିପାରୁଥିବେ, ଯଦି ଏବେ ଆପଣ ଯେନ୍ ସାମ୍ନା ଫ୍ରଣ୍ଟର ପାର୍କରେ ଯଦି ସାମ୍ନାରେ ଦେଖିବେ, ତ ମନ୍ଦିରର ଦୃଶ୍ୟ ଏନ୍ତା କିଛି ଆପଣମାନକେ ଦିଶବା। ତ ଦେଖିପାରୁଥିବେ ଏନ୍ତା। ତ ବର୍ତ୍ତମାନ ଫ୍ରେଣ୍ଡସ୍, କାଣା କି ଟାଇମ୍ ବି ହେଇଗଲା ନା 2, ତ ଭୋଗ ଖାଇବା ଟାଇମ୍। ତ ଚାଲନ୍, ପହଲା ଯାଇକିନା ଭୋଗ ଖାଇକିନା ପଲେଇ ଆମା, ତାପରେ ଦେଖାଯିବା ଆଉ କାଣା କରାଯିବା ଆଜି। ତ ଚାଲନ୍, ତ ଫାଇନାଲି ଫ୍ରେଣ୍ଡସ୍, ଆମେ ଭୋଗ ଖାଇକିନା ପଲେଇ ଆନୁ ଆଉ ରେଷ୍ଟ ନେଇଛନ୍। ଦେଖିପାରୁଥିବେ, ବାବା ରେଷ୍ଟ ନେଇଛନ୍, ଭାଇ ବସିଛନ୍, ମୁଇଁ ବି ଟିକେ ଶୋଇଛେ। କାଏଁ ଯେ ମନ୍ଦିର ବେଳରେ ରେଷ୍ଟ ନେବାଟା ଗୋଟେ ତାର ମାନେ ଅଲଗା ପ୍ରକାର ନା ମାଧୁର୍ଯ୍ୟ। ତ ଫାଇନାଲି ଫ୍ରେଣ୍ଡସ୍, ଆମେ କାଁ କର୍ମା, ସେଟା ରେଷ୍ଟ ନେଇ ସାରିଲା ପରେ ଆମେ ଡାଇରେକ୍ଟ ପଲେଇ ଆନୁ ଏଇଟା ଷ୍ଟେସନ। ଷ୍ଟେସନରେ କାଁ ଯେ ବର୍ତ୍ତମାନ ଟାଇମ୍ ହେଇଗଲା ନା ରାତିର 9ଟା, ଆମର 9:40ରେ ଟ୍ରେନ୍ ଅଛେ। ତ ରିଜର୍ଭେସନ୍ ଅଲରେଡ଼ି କରିଥିନୁ ନା, ତ ଆମେ ଟ୍ରେନ୍ରେ ପଲାମା। ବର୍ତ୍ତମାନ ଟାଇମ୍ 9:30। ତ ସେ ଟ୍ରେନ୍ ଆମର ଆସିକିନା ଲାଗିଗଲା, ଦେଖିପାରୁଥିବେ। ତ ଆମର ରିଜର୍ଭେସନ୍ ହେଇଯାଇଥିଲା ନା, ତ ଚାଲନ୍ ଆଗେ ପହିଲା ସିଟ୍ ଖୋଜମା, ସିଟ୍ ଖୋଜିକିନା ଟିକେ ବସମା, କାଁ ଯେ କରେଣ୍ଟ ବି ନେଇ ଜଲାବାର। ତ ଦେଖୁଛନ୍ତି, ଏବେ ଜଷ୍ଟ ଲାଗିଛେ। ତ ବର୍ତ୍ତମାନ ମୋର୍ ସିଟ୍ ବି ମିଲିଗଲା। ତ ଏଇଟା ଦେଖିପାରୁଥିବେ ମୋର୍ ସିଟ୍। ଗରମ ଯେନ୍ତା ହଉଛେ ନେଇ କହନା, ଅନ୍ଧାର ଦିଶୁଛେ। ତ ପହିଲା ଚାଲନ୍ ଆଗେ ଫ୍ରେଶ୍ ହେଇଯାଉଁ। ତ ଫାଇନାଲି ଫ୍ରେଣ୍ଡସ୍, ଫ୍ରେଶ୍ ଫ୍ରାଶ୍ ହେଇକିନା ରେଡ଼ି ହେଇଗଲା। ତ ଟ୍ରେନ୍ ଏବେ ମାନେ ଯିବାର୍ ଲାଗି 9:40 ପାଖାପାଖି ହେଇଗଲା ନା, ରେଡ଼ି ଅଛେ। ତ ବର୍ତ୍ତମାନ ଭୁବନେଶ୍ୱରରୁ ଟ୍ରେନ୍ ଛାଡ଼ବା ଜୁନାଗଡ଼ ଅଭିମୁଖେ। ତ ଚାଲନ୍ ଯିମା। ତ ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ବର୍ତ୍ତମାନ ଆଜି ହଉଛେ ମୋର୍ ବ୍ଲଗ୍ର 2 ନମ୍ବର ଦିନ। କାଏଁ ଯେ ବର୍ତ୍ତମାନ ଟାଇମ୍ ହେଇଗଲା ସକାଲର 6:30, ଯେନ୍ଟା କି ଆମର ଟ୍ରେନ୍ ଆସିଯାଇଛେ, ଆମର ରାୟଗଡ଼ାରୁ ବାହାରି ଗଲା ନା ବଲନ୍ନୁ। ତ ପାଖାପାଖି ଯେନ୍ଟା କି ଆମର ଭବାନୀପାଟଣାରୁ ପାର ହେଇଗଲା। ତ ଏବେ ବର୍ତ୍ତମାନ ପହଞ୍ଚି ଯିମୁ କିଛି ସମୟ ଗଲା ପରେ। ତ ଆଉ କାଣା କରେ, ଦେଖୁଛନ୍ ଲୋକ୍ ଶୋଇଛନ୍, ତ ଉଠବାର୍ ନାଇଁ ତ ବୁଆ। ଟ୍ରେନ୍ ପହଞ୍ଚିଲେ ଉଠମୁ ବୋଲୁଛନ୍। ତ କାଣା ଦେଖିଲେ ତ କଡ଼ାକ କଲା। ବର୍ତ୍ତମାନ ଫାଇନାଲି ଆମେ ଆସିକିନା ପହଞ୍ଚି ଗନୁ ଯେନ୍ଟା କି ଜୁନାଗଡ଼ ରେଲୱେ ଷ୍ଟେସନରେ। ତ ବର୍ତ୍ତମାନ ଆମେ କାଣା କର୍ମା, ଇନୁ ସିଧା ଅଟୋ ଧରିକିନା ଆମକେ ବସ୍ ଷ୍ଟାଣ୍ଡକେ ଯିବାକେ ପଡ଼ବା। କାଏଁ ଯେ କି ଆମେ ତିନ୍ ଜଣ ଅଛୁଁ, ତ ବାଇକ୍ ଆଉ କାହାକେ ଆନ ବୋଲିକିନା କହେବେ, ତ ଅଟୋରେ ପଲେଇ ଯିବାଟା ଭାରି ସୁବିଧା। କାଏଁ ଯେ ପୁରା ସୁବିଧା ହିଁ ସୁବିଧା ଅଛେ ସିଧା ବସ୍ରେ ପଲାବାଟା। କାଏଁ ଗାଁ ଗାଁକେ ବସ୍ ଯାଉଛେ ଜାଣି ପାରୁଥିବେ, ତ ଫାଇନାଲି କାଇଁ ଗଲେ ବାବା ଭାଇ ଯେ ମୁଇଁ ଖୋଜୁଛେଁ, ନାଇଁ ମିଲବାର୍ ନା। ହୁଏତ ଆଗେ ଆଗେ ସେମାନେ ବାହାରିକିନା ବାହାରକେ ପଲେଇ ଯାଇଥିବେ ନା। ତ ମୁଇଁ ଦେଖଲା ବେଲକେ ଉତରିକିନା ସେମାନେ ଆଗେ ଆଗେ ପଲେଇ ଯାଇଛନ୍। କାଏଁ ମୁଇଁ ପଛଆଡ଼େ ଉତରଲି, ସେମାନେ ଆଗାଡ଼େ ଅଲରେଡ଼ି ଉତରି ଦେଇଛନ୍। ତ ଚାଲନ୍ ଯିମା, ବାହାରେ ଦେଖମା, ଅଟୋ ତ ଲାଗିଥିବା ବଲନୁ, ପୁରା ବହୁତ ଅଟୋ ଲାଗ୍ସି ସକାଲୁ। ତ ଚାଲନ୍ ବାହାରକେ ଆଗେ ବାହାରୁ। ତ ଫାଇନାଲି ମୁଇଁ ଆସିକିନା ବାହାରି ଗଲି, ଅଟୋ ମାନେ ଦେଖୁଛନ୍ ଲାଇନ୍ ଲାଗୁଛନ୍। ତ ପହିଲା ଚାଲନ୍ ଅଟୋ ଧରିକିନା ସିଧା ପଲାମା। ତ ଫାଇନାଲି ଫ୍ରେଣ୍ଡସ୍, ଅଟୋରେ ଆମେ ସମସ୍ତେ ବସି ପଡ଼ନୁ। ତ ଏବେ ଡାଇରେକ୍ଟ ବସ୍ ଷ୍ଟାଣ୍ଡ ପଲାମା, ବସ୍ ଷ୍ଟାଣ୍ଡରୁ ସିଧା ବସ୍ରେ ଘରକେ। ତ ଫାଇନାଲି ଫ୍ରେଣ୍ଡସ୍, ଇ ବ୍ଲଗ୍କେ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ବ୍ଲଗ୍ରେ ଦେଖା ହବା, ତବ ତକ୍ ବାଏ ବାଏ।